ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ହେଇଗଲାନ ବୁଧବାର, ଆଉ ଇହାଦେ 9 ବାଜିଲାନ, ଆଉ 9 ବାଜିଛେ ବେଲେ ସବୁ କାମ ଧାମ ସବୁ ସରଲାନ। ସକାଲୁ ଟିକେ ବାଦଲ ପାଗ କରୁଥିଲା, ବାକି ଖରା ବି ହେଲାନ ଟିକେ ଟିକେ, ବୋଇଲେ ବେଶୀ ଖରା ନି ହେବାର୍ ତାଲି। କାଲି ତ ଭଲ୍ ଲାଗଲା ବା, ଏଇ ଯେନ୍ ବାଦଲ ପାଗ କଲା, ଯେନ୍ ଖରା ଯେନ୍ କହୁନ ପୁରାପୁରି। ଆଉ ନିକେ ମତେ କାଲି କେତେ କେତେ କମେଣ୍ଟ କରୁଛନ୍, ଆଉ ନି ସୁଖ, କିଏ ବୋଲଛେ ଭଲ୍ ନି ଦିଶବାର୍, କିଏ ବୋଲଛେ କାଣା। ବେଲେ ନିକେ ଭଲ୍ ଦିଶବାର୍ ଲାଗି ନିସେ, ଆଉ ନିଜେ ଫିଟ୍ ରହବାର୍ ଲାଗି। ମୁଇଁ କେତେ ମୋଟା ଅଛେ, 92ରୁ ଯଦି ଏତ୍କି ହେଲିନ, ବେଲେ ମୋର୍ ଟାର୍ଗେଟ୍ କେତେ ହେଉଛେ? ମୋର୍ 65 ହେବାର୍ ଅଛେ। ମୁଇଁ ଭଲ୍ ଦିଶେ କି ନି ଦିଶେ, ଯାହା ହେଇଗଲେ ବି ନିକେ ଇଥର ମୁଇଁ 65 ହେମି ହିଁ ହେମି। ବେଶୀ ବି ପତଲା ମୁଁ 50 କେଜି ହେବାର୍ ନିନ କି ପୁରାପୁରି ସ୍ଲିମ୍ ହେବାର୍, ଜିରୋ ଫିଗର ହେବାର୍ ନିନ, ବାକି ଗୁଟେ ଆଇଡ଼ିଆଲ ୱେଟ୍ ହେବାର୍ କଥା, ଯେନ୍ଟା କି ଫିଟ୍ ରହେବାର୍ କଥା। ଦେଖୁନ୍, ନିଜର୍ ସାଇଜ୍ର ବ୍ଲାଉଜ୍ ବି ମିଲବାର୍ ନି। ବ୍ଲାଉଜ୍ ବେଲେ ଯେନ୍ଟା ଯେନ୍ ରେଡିମେଡ୍ ଯେନ୍ ଶାଢ଼ୀ ସାଙ୍ଗେ ନି ଆସି, ହେନ୍ତା ବ୍ଲାଉଜ୍ ବି ନି ମିଲବାର୍। ହେଥିର୍ଲାଗି ଏକା ପତଲା ହେବାର୍ ଲାଗି ଭଲ୍ ସାଇଜ୍ ବ୍ଲାଉଜ୍ ମିଲବା, ନିଜର୍ ସାଇଜ୍ ଡ୍ରେସ୍ ମିଲବା ପସନ୍ଦର। ବେଲେ ଭାବୁନ୍, ଡ୍ରେସ୍ ପିନ୍ଧବାର୍ ଲାଗି ଲାଜ ଲାଗ୍ସି ମୋଟାର୍ ଲାଗି ବୋଲିକିରି। ଆଉ ଇହାଦେ ଏଇଟା କଫି ପିଉଛେଁ। ସକାଲେ ୱେଟ୍ ଦେଖିବେ କିନି ଏତେ ଖୁସ୍ ଲାଗ୍ସି, ଭଗବାନ କହୁନ। ଆଉ ମୁଇଁ ତ କଣ୍ଟିନ୍ୟୁ କରମି, କରମି। ମତେ, ମୁଇଁ 65 ବାର ଅଛେ, ଆଉ 15 କେଜି, 15, 70, ହଁ, 15 କେଜି ପୁରା ୱେଟ୍ ଲସ୍ କରଛେ, ମଲେ ମରମି, ଯାହା ହେଲେ ହେବା। ତାପରେ କି ଯେନ୍ କଷ୍ଟରେ ମୁଇଁ ଇଟା କରୁଛେଁ, ଫେର୍ ଛାଡ଼ିଦେମି ବେଲେ ଫେର୍ କେ ଯେନ୍ତା କି ସେନ୍ତା ହେଇଯିମି। ଆଉ ନିକେ ଯେନ୍ କମେଣ୍ଟ ମାନେ କାଲି କରିନି କହୁନ ପୁରା। କାଲି ନିକେ ଜଣଙ୍କର କମେଣ୍ଟ ଆସିଥିଲା, ଆଉ ଇଟା କାଁ ହେଲା ଯେ, ମୋବାଇଲ୍ କାଣା ପ୍ରୋବ୍ଲେମ୍ ହେଲା ଯେ ଲଟକୁଛେ, ହେଥିର୍ଲାଗି ହେଟା ମ୍ୟୁଟ୍ କଲି ଆଉ ଭଏସ୍ ଓଭର୍ ଦଉଛେଁ। ଆଉ କାଲି ଜଣେ କମେଣ୍ଟ କରିଥିଲେ କି ତୋତେ କାଟିକରି ଖାଇଲେ ନିକେ ମାସେ ଜଣେ ଖାଏବା ବୋଲିକିରି, ବାକି ତ ହେଟା ସତ୍ କଥା। ହେଥିର୍ ଲାଗି ଏନ୍ତା କମେଣ୍ଟ ଶୁନିକରି ଏକା ନିକେ ପତଲା ହେବାର୍ ଲାଗି ଇଚ୍ଛା ଲାଗ୍ସି। ଆର୍ ମୋଟା କାହାକେ ଭଲ୍ ଲାଗ୍ସି କି? ଆଉ ଜଣେ ମ୍ୟାଡ଼ାମ୍ ଗୁଟେ ତ ମୋର୍ ପଛେ ପୁରା ପଡ଼ିଯାଇଛନ୍, ଯାଜ୍ଞସେନୀ ସାହୁ କି କାଣା ଯେ କେ ଜାନେ। ଆଉ ସେ ତ ପୁରା ନୁରି ଖୁଜିକରି ଖାଲି ନେଗେଟିଭ୍ କମେଣ୍ଟ ମାନେ, ମୁଇଁ ଆଉ ତ ରିପ୍ଲାଏ ବି ନି ଦେବାର୍ ନ। ହେଥିର୍ ଲାଗି ସେ ମ୍ୟାଡ଼ାମ୍କୁ ଯେତେ ଯାହା କହିଲେ ବି ନେଗେଟିଭ୍ ଜିନିଷ୍ ମାନେ ଶୁନଲେ ଖରାପ୍ ଏକା ଲାଗ୍ସି। ତମେ ସେନେ ଭୁସ୍କି ଅଛ, ତମେ ଡାଏଟିଂ କରୁଛ, ପତଲା ହଉଛ, ଆଉ ମୁଇଁ କେନେ, ମୁଇଁ ଭୁସ୍କି ନିନ, କାଣା କାଣା ବୋଲୁଥିଲେ। ଛାଡୁନ୍ ସେ କଥା ମାନେ, ଆଉ ହେନ୍ତା ଲୋକକେ ଇଗ୍ନୋର୍ କରବାରଟା ହିଁ ଭଲ୍। ଆଉ ଇଟା ନିକେ ଇହାଦେ ଆମ୍ ଧରିକରି ଆଇଲେନ, ଆଲୁ ଉଇଲ୍ ନି ଥାଇ। ଆଉ ମୁଇଁ ଇଟା ସକାଲୁ ସକାଲୁ କଫି ପିଉଥିଲି। ବେଲେ ନିକେ ଦେଖୁନ୍ କେନ୍ ଇଆଡ଼ୁ ସିଆଡ଼ୁ ନେଗେଟିଭ୍ କମେଣ୍ଟ ମାନେ କରୁଛନ୍, ମୁଟା ପତଲାକେ ନେଇକରି ବଡି ସେମିଂ। ହେନ୍ତା ନି କରବାର୍ କଥା, ଯେ ଯେନ୍ତା ଅଛେ ଅଛେ, ବାକି ହେଥିର୍ ଲାଗି ତ ହିଁ ପତଲା ହେବାର୍ ଲାଗି ଚେଷ୍ଟା କରୁଛେ। ମାସେରେ ତ ସବୁ ଜଣେ 30 କେଜି ଶୁଖି ନି ଯାଏ ନା, ଟାଇମ୍ ଲାଗ୍ସି, 6 ମାସ୍ ଯେନ୍ତା ହେଲେ ବି ଲାଗ୍ବା ମତେ ପତଲା ହେବାର୍ ଲାଗି। ଆଉ ଏଥର ତ ମୁଇଁ ହେମି ହିଁ ହେବି, ମଲେ ମରମି ପଛକର୍ ନିକେ ପତଲା ହେଇକରି ହିଁ ଅଛେ। ବହୁତ ଲୋକର୍ କଥା ଶୁନିଛେଁ, ବହୁତ ଲୋକର୍ ତାନା ଶୁନିଛେଁ, ଆଉ ନାଇଁ ମତେ ହିରୋଇନ୍ ହେବାର୍ ନିନ କି ମତେ କାଣା କିଛି କରବାର୍ ନିନ, ବାକି ନିଜେ ହିଁ ଫିଟ୍ ରହବାର୍ ଲାଗି ବାଧ୍ୟ ପତଲା ହେବାକେ ହିଁ ପଡ଼ବା ମତେ। ଆଉ ଯେହେତୁ ଆମେ ଦେଖୁନ୍, ଆମେ ଇ ଲାଇନ୍ରେ ଅଛୁଁ ବେଲେ ଯେନ୍ତା ହେଲେ ବି ଟିକେ ଫିଟ୍ ଆଉ ଭଲ୍ ଦିଶବାକେ ହିଁ ପଡ଼୍ସି। ଆଉ ଇହାଦେ ରନ୍ଧା ବଢ଼ାରେ ଆଜି ନଲତା ଶାଗ୍, ଇଟା କାଲିଟା ଥିଲା ଇଟା। ଆଉ ଏମାନେ ଏଇଟା ତୁନ୍ ଶାଗ୍ ମାନେ ସବୁ ଆନିଥିଲେ, ଏଇଟା ସବୁ ଭରାଭୁରି କରୁଛୁଁ। ଆଉ ଇହାଦେ ଖରା ଦିନେ ଆଉ କାଣା ଖାଇବେ? ମାଖନ୍, ଖଡ଼ା ଆଉ ଚନା। ଆଉ ପଣସ୍ ବି ମିଲୁଛେ ତାଲି, ପଣସ୍ ଏଟା ଅନା ହେଇଛେ। ତାପରେ ଦହି ବାଇଗନ୍ ବନାମି, ବାଇଗନ୍ ଗୁର୍ଦୁଟେ ବାଇଗନ୍ ଅଛେ, ଆଘରଟା ମାନେ ବାଇଗନ୍ ରହିଯାଇଛେ, ତ ଦହି ବାଇଗନ୍ ବନେଇଦେମି ବୋଲି ଭାବୁଛେଁ। ଆଉ ଦେଖୁନ୍, ଇଟା ତ ଦାଏଲ୍ ହେଇଗଲାନ, ଦାଏଲ୍ ନୁହେଁ ପରଝେ ତାଲି, ଆଉ ଏଇଟା ଖାଲି ଜଷ୍ଟ ଖାଲି ସିଝା ହେଇଛେ। ଦାଏଲ୍ ପରଝିମି, ତାପରେ ଇଆଡ଼େ ଦହି ବାଇଗନ୍ କରି ସାଇଲିନ। ଆଉ ଏଥିରେ ବେଶୀ ଦହି ନି ବେଲେ ବେଶୀ ପାନିଆ ନି କରି ମୁଟା କରିଛେଁ। ଆଉ ଦହି ବାଇଗନ୍ ଆଉ ବାଇଗନ୍କେ ଛାନି କରି ବନେଇଛେଁ, ଭଲ୍ ଲାଗ୍ସି ବାଇଗନ୍ ଛାନବି ବେଲେ। ଆଉ ଯଦି ଭାଜି ଦେଲେ ନିକେ କଞ୍ଚା କଞ୍ଚା ଟିକେ ଲାଗ୍ସି। ଆଉ ଇଆଡ଼େ ଏଇଟା ନଲତା ଶାଗ୍, ନଲତା ଶାଗ୍ ବି ଏଇଟା ତେତେଲ୍ ନି ଦେଇ, ତେତେଲ୍ ଦେଲେ ନିକେ ଏମାନେ ଖାନ୍ ନି, ବହୁତ ଖଟା ଲାଗୁଛେ ବୋଲସନ୍, ବୋଇଲେ ତେତେଲ୍ ଦେଲେ ହେଲେ ବେଶୀ ଭଲ୍ ଲାଗ୍ସି ବୋଇଲେ ପାତଲଘଣ୍ଟା ଗୁଟେ ଦେଇ ଦେଇଛେଁ। ଆଉ ଏଇଟା ସକାଲର୍ ସୁଜି ଥିଲା ତାଲି, ତାପରେ ଏଇଟା ମିଠା ଭାତ୍। ସକାଲେ ଆଜି ଆମର୍ ମା କାଁ ପୂଜା ଗୁଟେ କଲେ, କାଣା ଯେ ଆଜି କେ ଜାନେ, ଅମାବାସ୍ୟା ଅଛେ ବୋଧେ, ବୋଇଲେ ସେଥିର୍ଲାଗି ମିଠା ଭାତ୍ ଏଟା ବନେଇଥିଲେ ବୋଇଲେ ଟିକେ ହେଟା ଅଗଲିଛେ। ଆଉ ଇଟା ମୁଇଁ ଦେଖୁନ୍ ମିଠା ଭାତ୍ ଖାଉଛେ। ଆଉ ଇଟା ନିକେ ଭୋଗ ଲଗାଲା ନିସେ, ଭୋଗ ଭିତରେ ଲଗା ହେଇଛେ ହେଟା। ଇଟା ଅଲଗା ବେଲେ ଯେନ୍ ଅଗଲି ନି ଯାଏସି କେ, ବେଲେ ମିଠା ଭାତ୍ ଏତେ ଟେଷ୍ଟି ଲାଗୁଥିଲା, ପୁରାପୁରି ଭୁଜି ଭଲିଆ। ତ ମୁଇଁ ତ ଦୁଇ ତିନ୍ ଗିନା ମିଠା ଭାତ୍ ଆଜି ଖାଇ ଦେଇଛେଁ, କାଲିକେ ମୋର୍ ୱେଟ୍ ସିଓର ବଢ଼ବା। ବେଲେ ନିକେ ଭାତ୍ ତ ଖାଉନି ଥାଇ, ଆଉ ଆଜି ଫେର୍ ଚିକେନ୍ ରାନ୍ଧ୍ମି ବେଲେ ଚିକେନ୍ ସାଙ୍ଗେ ବି ଭାତ୍ ଖାଇବାର୍ ଅଛି। ମାଛ ମାଂସ ହେଲେ ନିକେ ରୁଟି ରୁଟା ଖାବାର୍ ଲାଗି ଭଲ୍ ନି ଲାଗେ। ଆଉ ଏଇଟା ଦେଖୁନ୍, ଝୁନଗା ଆରୁ ନିକେ ଆଲୁ ଭଜା ଆଉ ଜହ୍ନି ସନ୍ତଲା ବି ହେଟା ବନେଇ ସାଇଲିନ। ତ ଏଇଟା ମାନେ ସବୁ ତ ରନ୍ଧା ବଢ଼ା ସରଲା। ତାପରେ ଉପରକେ ଗଲେ ଚିକେନ୍ ବନାମି। ବେଲେ ଛୁଆମାନେ ବି ଖାଇବେ ଆଉ ଆମେ ବି ଖାଇମୁ। ତାପରେ ନିକେ ଏଇଟା ଦେଖୁନ୍, ଗୁରସ୍ ଦିଆ ଜହ୍ନି ସନ୍ତଲା ଏଇଟା ହେଇଗଲାନ। ଏଇଟା ଖାଲି ଗୁରସ୍ ଦେଇକରି ଆଉ ଦାଏଲ୍ ବି ପରଝିଲିନ। ଆଉ ଏଇଟା ତ ଶାଗ୍ ଦେଖେଇଥିଲି ଆପଣମାନଙ୍କୁ, ଶାଗ୍ ବି ହେଇଗଲାନ, ନଲତା ଶାଗ୍। ଆଉ ଇଆଡ଼େ ନିକେ ଏଇଟା ଫେର୍ ଘାଏ ନାନୀ ବନାଲେ ମିଠା ଭାତ୍। ବେଲେ ଭାତ୍ ଏତେ ଟେଷ୍ଟି ଲାଗୁଥିଲା, ଟିକେ ବନା ହେଇଥିଲା ଭୋଗର୍ ଲାଗି, ବେଲେ ଫେର୍ ସମସ୍ତେ ଖାଇବେ ବୋଲିକିରି ଫେର୍ ଘାଏ ଏଇଟା ବନା ହେଇଛେ ଗରମ ଗରମ ମିଠା ଭାତ୍। ତ ଆଜି ସମସ୍ତେ ଫେର୍ ଖାଇବେ ମିଠା ଭାତ୍। ଆଉ ଆଜି ତ ହେଲାନ, ଆଜି ନିକେ ବୁଧବାର, ତ ଏଇଟା ମୁଇଁ ଚିକେନ୍ ରାନ୍ଧିଛେଁ, ଚିକେନ୍ ତରକାରୀ, ସାଧା ଏକା। ଚିକେନ୍ ତରକାରୀ ଏଇଟା ଆମର୍ ଲାଗି, ବେଲେ ମୁଇଁ, ଇଶା ଆଉ ଏମାନେ ତ ଖାନି, ପିସେ ଦି ପିସ୍ ଖାଏସନ୍। ଆଉ ଏଇଟା ନିକେ ନାନୀ ଆଉ ଆୟୁଷ କରି ଏଇଟା ବାଢ଼ି ଦେଲିନ, ବେଲେ ଏଇଟା ତଲକେ ନେଇ ଦଉଛେଁ, ଏଇଟା ଖାଇବେ। ତ ଏଇଟା ଦେଖୁନ୍, ଏଇଟା ମୁଇଁ ଖାଉଛେଁ ଚିକେନ୍ ଆଉ ଭାତ୍। ଅଲଗା ତୁନ୍ ଶାଗ୍ ମୁଇଁ କିଛି ବି ନି ଆନି, ବେଲେ ନିକେ ସେଟା ଏକ୍ସଟ୍ରା କ୍ୟାଲୋରି ହେଇଯିବା, ନି ହେଲେ ଆଲୁ, ଝୁନଗା, ଏଇଟା ସେଟା କିଛି ନି ଆନି, ଭଲ୍ ବି ନି ଲାଗେ। ଭାତ୍ ଚିକେନ୍ ଯଦି ହେବା, ଭାତ୍ ମାଂସ ଯଦି ହେବା, ଅଲଗା କେନ୍ ଜିନିଷ୍ ଭଲ୍ ଲାଗେନି। ଆଉ ମୁଇଁ ଦହି ବାଇଗନ୍ ବି ନି ଆନି, ଆଉ ବାଇଗନ୍ ପିସେ ଆନିଛେଁ ଖାଲି ଟେଷ୍ଟ କରବାର୍ ଲାଗି। ଏଇଟା ଦେଖୁନ୍, ଏଇଟା ତାଙ୍କର୍ ଖାନା। ଆଉ ଏତ୍କି ଆମ୍ କିଏ ଖାଏସି? ବେଲେ ଭାବୁନ୍ କେନ୍ ହିସାବେ ଆମ୍ ଖାଉଛନ୍। ଯେଡ଼େ ପେଟ୍ ଅଛେ ନିକେ, ଆର୍ ଏଡ଼େ ପେଟ୍ ହେଇଗଲାନ। ଆଉ ଏଇଟା ମିଠା ଭାତ୍ ଯାହା ରାନ୍ଧିଥିଲୁ, ଆଉ ଏଇଟା ଚିକେନ୍, ଆଉ ଏଇଟା ହେଦିନର ମଟନ୍ ବି ଅଛେ ତାଲି। ଆଉ କାଲି ମୁଇଁ ଯାଇଥିଲି ହେଟା ନିକେ, ରିସାର ଲାଗି କେତେଟା ଡ୍ରେସ୍ ଆନିଥିଲି। ଦେଖୁନ୍, ସାଇଜ୍ ବି ଲାଗ୍ବା କି ନି ଲାଗେ ଯେ ମୁଇଁ ଟ୍ରାଏ ବି ନି କରବାର୍ ତାଲି। ଗୁଟେ ତ ଲାଗ୍ଲା। ବେଲେ ଏଇଟା କାଲି 500 ବୋଲିଥିଲେ, ଦେଖୁନ୍ 600 ଏ। ଆଉ ଏଇଟା ତ ଜାନିଛନ୍ ଫିକ୍ସ ରେଟ୍। ଆଉ ମୁଇଁ ଏଇଟା ଫ୍ୟାସନ୍ ପ୍ଲାଜାରୁ ଆନିଛେଁ। ବାକି ଏଇଟା ସାନ୍ ହେବା କି ବଡ଼୍ ହେବା ଯେ। ଦେଖୁନ୍। ଏଇଟା ଗୋଟେ ଭଲ୍ ଲାଗଲା। ଆଉ ବିହା ବରପନ୍ ମାନକୁ ପିନ୍ଧିକରି ଯିବାର୍ ଲାଗି। ଆଉ ଏଇଟା ନିକେ 330, ଏଇଟା ଡେଲି ୟୁଜ୍ ଲାଗି। ଗୋଟେ କାଲି ପିନ୍ଧିଥିଲା ହେଟା ସ୍କାଏ କଲର୍ର, ଆଉ ଏଇଟା ଗୋଟେ ଠିକ୍ ଅଛି ସାଇଜ୍। ଆଉ ଏଇଟା ଗୋଟେ ଦେଖୁନ୍, ଏଇଟା 480 ଅଛି। ଏଟା ବି ଠିକ୍ ଅଛି। କଟନ୍ ଫ୍ରକ୍ ମାନେ ଖରାଦିନ ଲାଗି ଭଲ୍ ପିନ୍ଧବାର୍ ଲାଗି, ଡେଲି ୟୁଜ୍ ବି କରିପାରବା। ଆଉ ଇହାଦେ ହେଟା ତାକେ ଶୁଏଇଦେଲି, ମତେ ଦୁଇପହରେ ଆଉ ଝୁମରା ନି ଲାଗ୍ବାର୍ ନ। ବେଲେ କେତେ ମୋବାଇଲ୍ ଦେଖିବି ବୋଲିକି ନିକେ ମୋବାଇଲ୍ ଟିକେ ଭିତରକେ ଏଟା ଚାର୍ଜ କରି ଆସିଛେ। ଆଉ ସୋର୍ ପଡ଼ଲା ଆପଣମାନଙ୍କୁ ଡ୍ରେସ୍ ନି ଦେଖାବାର୍ ଥିଲେ ବୋଇଲି, ଆଉ ଏଟା ଡ୍ରେସ୍ ଦେଖେଇ ଦେସି ବୋଇଲି। କେନ୍ତା ଦିଶୁଛେ ଯେ କହେବେ ମୋର୍ ମାମୁନ୍ର ଡ୍ରେସ୍ ମାନେ। ମତେ ତ ବେଶୀ ଇଟା ଭଲ୍ ଲାଗଲା। ବାକି ଛୋଟ୍ ହେବା ବାଗିର୍ ଲାଗୁଛେ, ନି ପିନ୍ଧବାର୍ ତାଲି, ପିନ୍ଧେ ଦେଖିମି ଆଜି ଟିକେ କେନ୍ତା ହେବା ଯେ। ଏଟା 22 ସାଇଜ୍ ସବୁ। ରାତିରର୍ ଖାନାପିନା ଦେଖୁନ୍, ପୁଟଲ୍ କୋରମା ବନା ହେଇଛେ, ଆଉ ସମସ୍ତେ ଖାଇସାଇଲେନ, ଖାଲି ଆୟୁଷ, ନାନୀ ଥିଲେ। ବେଲେ ତାଙ୍କର୍ କାଣା ଭୁଜି ଭୁଜା ଥିଲା ସେ, ଆଉ ମୁଇଁ ତ ନି ଖାଏ। ଆଉ ଏଇଟା ଡାଲମା ଆଉ ତରକାରୀ, ବାପା ହେଟା ଖାଇ ବସିଛନ୍, ମା'କେ ଏଇଟା ବାଢ଼ି କରି ନେଇ ଦଉଛେଁ। ଆୟୁଷର ତାକର୍ ସାଙ୍ଗ ଗୁଟେ କିଏ କାଣା ଗାଡ଼ି ଘିନଲା ଯେ ନିକେ ସେ ହୋଟେଲ୍ ଖାଇ ଯାଇଛନ୍, ସେ ନି ଖାନ୍। ବେଲେ ଏଇଟା ନାନୀ ଏକଲା ଅଛନ୍, ଆଉ ଏଇଟା ମା'କେ ଦେଇଦେଲା, ସରଲା। ଆଉ ତାପରେ ଯିମା ଉପରକେ। ଆଉ ନିକେ ଆଜି ମତେ କାଲି କାଲି ଯେନ୍ କମେଣ୍ଟ ମାନେ ଯେନ୍ କରୁଥିଲେ ନି କହୁନ, ଯେତେ କମେଣ୍ଟ, କିଏ କାଣା, କିଏ କାଣା ବୋଲଛେ, ଅଧା ଭଲ୍, ଅଧା ଖରାପ୍। ବେଲେ ମୁଇଁ କିଛି କାହାର କମେଣ୍ଟକେ ମାଇଣ୍ଡ ନି କରେ, ଖରାପ୍ କମେଣ୍ଟ ମାନେ ବି। ହେନ୍ତା ତ, ଯାହା ହଉ, ଭିଡ଼ିଓ ଦେଖିକରି କମେଣ୍ଟ ତ ହେଲେ ଗୁଟେ ଦଉଛନ୍, ସେଟା ବଡ଼୍ ଜିନିଷ୍ ଏ। ଆଉ ଏଟା ମା'କେ ଖାଇବାକେ ଦେଇ ଦଉଛେଁ। କିଏ ନାନ? ବାବୁ ଦାଦା ନାନ। ବାବୁ ଦାଦା ନାଇଁ, ବାବୁ ଦାଦା ବାପା ନାନ। ବାବୁ ଦାଦା ବାପା ନାନ। କାଇଁ ଗଲେ? ବାବା ଦା, ବାବା ଦା। ଗାଁ ଗଲେ? ପାନି। ପାନି ଫାନି କିଛି ନାଇଁ ନ ଇହାଦେ, ଡାଇକ। ବୋତଲ ବୁତଲା କିଛି ନାଇଁ ନ ବେଟା। ନାଇଁ, ମାର ବୋତଲ। Thank you କେ କହ ବାବା? Good night. ମାମା, ତୁ କାଲି ପାଠ ପଢ଼ି ଯିବୁ? ନାଇଁ, ମାମା, ବୋତଲ ମାରି ହେସି। ତୁ କାଲି ପାଠ ପଢ଼ି ଯିବୁ କେଁ? ହଁ। ଯିବୁ? ହଁ। କାଣା ମାମାମ୍ ନେବୁ? ଆଲୁ ଚିପ୍ସ, ତୁତୁଲ। ଆଲୁ ଚିପ୍ସ, ତୁତୁଲ ନେବୁ? ଏତେ ଚପ। ଆଉ ଚୁପା ଚୁପ୍। ହଁ, ଚୁପ୍, ଚୁପ୍, ଚୁପ୍। ଆଉ ପରଠା ନି ନଉ? ହଁ? ପରଠା। ହଁ? ପରଠା ଆଲୁ। ପରଠା ଆଲୁ। ଏଟା ନାଇଁ। ନି ନଉ? ହଁ। ଆଉ କେ ଚିପ୍ସ ନେବୁ ବେ? ହଁ। ଚିପ୍ସ ନେବୁ? ହଁ। ମାମା, ଏଦେ। ବେଗ୍ ଓହ୍ଲେଇକିନା ଯିବୁ? ହଁ। ଆଉ ହୁସ୍ ନି ନଉ? ହଁ, ହୁସ୍, ହୁସ୍। ପାନି ନେବୁ କି ହୁସ୍ ନେବୁ? ହୁସ୍, ବିସ୍, ବୋତଲ, ବୋତଲ ଏଦେ। ଦୁଇଟା ନେବୁ? ହଁ। ମାମା, ବେଗ୍, ଏଦେ, ବୋତଲ, ବେଗ୍। ବେଗ୍ ରଖିଦେମି? ପରଟା ଆଉ ଆଲୁ ଭଜା ନେବୁ, ହେଁ ବେଟା? ହଁ। ଆଉ ପରଠା ନେବୁ, ସୁଜି? ହଁ। ସୁଜି ନେବୁ? ହୁଜି ନାଇଁ। ଏ, ପୁରୀ ନେବୁ, ପୁରୀ? ପୁରୀ। ପୁରୀ ନାଇଁ। କାଣା ନେବୁ ସେ? ଗଗ। ଗଗ ନେବୁ? ଗଗ ନେବୁ? ପାଗଲ। କାର ଗଗ ନେବୁ? ହମ ଗଗ। ହମ ଗଗ। ହଁ। ତି ମାମ ମାମ କରସୁ ହମ ଗଗ? ନାଇଁ, ମାମା ଦଦ। ମାମୁନ୍ ଦଦ ପିସି? ହଁ। ହମ ଦଦ ପିସି? ହଁ। ଆଉ ଗଗ କି ଖାଏସି? ଗଗ, ହମା ଗଗ। ମଙ୍କି, ମଙ୍କି। ହଁ, ନାଇଁ, ହମ ଗଗ। କିଏ ଖାଏସି? ହମ। ହମ ଖାଏସି? ହଁ। ଛି। ଛି। ପାଗଲ ବବ। ମାମୁନ୍ କାଣା ଖାଏସି? ମାମୁନ୍ ଦଦ, ହମା ଦଦ। ହମ ଦଦ ପିସି। ହଁ। ଏତେ କାଣା ରେ, ଏତେ କାଣା? ପାଗଲ ଦଦ, ଦଦ, ହମା ଦଦ। ମୁଇଁ ତତେ ବହୁତ ମିସ୍ କଲି। ହେଁ? ବୋଲେ ଭାବୁ ବି ନି, ଭାଗ। ହାବୁ, ଦାଦି, ହାବୁ, ହାବୁ, ହାବୁ। କାଣା ବୋଲଛେ? ରାତିର୍ 1 ବାଜଲାନ, ଏଟା ନଟଙ୍କି ଚାଲିଛେ ଆମର୍। ଏତିକି ଦିନ ନଟଙ୍କି ଇହାଦେ କରିଦମୁ ଆମେ। ମାମା, ଗୁଟି। କାଲିନୁ ପଢ଼ି ବସବୁ। ମାମା, ଗୁଟି, ଦାଦି, ବାଦି, ଆଦି, ଦାଦି। ମୁଇଁ ଯାଉଛେ ମିମି ଘର ସାଙ୍ଗେ। ମିମି ନାନ। ମିମି ଅଛନ୍ ଯେ ତଲେ। ମିମି ନାନ। ମିମି ଅଛନ୍। ମିମି ହଟେ ନାନ। ଅଛନ୍, ଆଦା ବି ଅଛେ, ଦାଦା ବି ଅଛନ୍। ନାଇଁ, ପିଲି ନାନ। ମାମା ରେ, ବାଏ। ମାମା ରେ, ଗୁଡ୍ ନାଇଟ୍ କରିଦେ। ବାଏ କରିଦେ। ବାଏ। ହାଡ଼େ ଦେଖିକିନା ବାଏ। ୟାର ଆବାଜ ଦେ ଦେ। ଆବାଜ ଦେ ଦେ। ଆବାଜ ଦେ ଦେ, ଆବାଜ ଦେ ଦେ। ଭଲସେ। ଆଉ ବାଏ କରିଦେ। ବାଏ। ଏ ପାଗଲ।